ସକାଲୁ ସକାଲୁ ପଛ୍ ଦି ପିକଅପ୍ ଡଲା ଥି ବସିକରି ଯିବାର ଗୁଟେ ଅଲଗା ମଜା ଏ। ଥଣ୍ଡା ଥଣ୍ଡା ପବନ ଖାଇକରି ଯିବାର ଗୁଟେ ବହୁତ ମଜା ଏ। ଜୁହାର ସାଙ୍ଗମାନେ, ଜୟ ମା ମଙ୍ଗଳା। ସ୍ୱାଗତ କରୁଛେଁ ଗୁଟେ ବହୁତ ଦିନ ପରେ ମୋର ମିନି ବ୍ଲଗ୍‌କେ। ମୋର୍ ଭଞ୍ଜା ପିକଅପ୍‌କେ ଏତେ ଆଁଟେ ଦୌଡ଼ାଲେ ଯେ ସିଧା ଯେନ୍ ଜାଗାକେ ପହଞ୍ଚବାର କଥା ସେ ଜାଗାକେ ଫାଇନାଲି ଆମେ ପହଞ୍ଚି ଯାଇଛୁଁ। ତ ଆମେ ପହଞ୍ଚି ଯାଇଛୁଁ ହାଡ଼ି ବଜାର। ତ ଏଟା ବଜାରର ନାଁ ହାଡ଼ି ବଜାର, ଇନେ ଛେଲ୍ ବଜାର ବସସି। ତ ଆମେ ଘିନି ଆସିଛୁଁ ଛେଲ୍। ଆଉ ଛେଲ୍ ବଜାରଟା ଇଟା ରାତିର୍ 1 ବାଜେନୁ ବସସି ଯେ ଦିନ 10-11 ବାଜ ତକ୍। ଆଉ ଇଟା ରାତିର୍ ବଜାର ଏ, 12-1 ବାଜ ତକ୍ ଦିନ ବେଲା ଆଏବ ବଲେ ବନ୍ଦ ହେଇସାରିଥିସି ଇନ। ଇ ବଜାରଟା ଓଡ଼ିଶା ବର୍ଡର ଛତିଶଗଡ଼ ନେ ଲାଗ୍ସି। ତ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ନୁ 150 କିଲୋମିଟର କେତେ ହେବା, ଆଉ ସବଡେଗା ନୁ ବହୁତ ପାସେ ହେସି। ତ ଏତ୍କି ଦୂର ଆସବାର୍ କାରଣ କାଣା ଏ, ଇନେ ଟିକେ ଶସ୍ତା ଥି ମିଲସି କହିକିରି ଏତ୍କି ଦୂରକେ ସବୁ ଲୋକ୍ ଆଏସନ୍ ଘିନବାର୍ ଲାଗି। ଆମେ ବଜାରର ଭାଉଁର୍ ଭାଉଁର୍ କିନ୍ଦରୁଥିସୁଁ ନ, କନଫ୍ୟୁଜ୍ ହେଇଥିସୁଁ ଯେ କେନ୍ ଛେଲ୍ ନେମୁ କେନ୍ଟା ନେଇକିରି। ରେଟ୍ ତ ହେନ୍ତା ହିଁ ନି ପଟୁଥିସି ବୋଲେ ଭାଉଁର୍ ଭାଉଁର୍ ଆମେ କିନ୍ଦରୁଥିସୁଁ ନ। ଏଇଟା ହେଲେ ବଢ଼ିଆ ବଢ଼ିଆ ଅଛି। ନା। କେତେ ଦେବା? ଛଅଟା ବୋଇଲେ କେତେ ପଡ଼ବା? ଛଅଟା କି? ଫାଇନାଲି ଆମେ ଟୁଟେ ବଢ଼େଇକିରି ଆମେ ଛଅଟା ଛେଲ୍ ଘିନି ପକାସୁଁ। ଛଅଟା ଛେଲ୍ ଘିନବାର୍ ଭିତରୁ ସବୁଟା 20, 22, 25 କେଜି ହେବା। ତ 22 କେଜିଆ ଛେଲ୍‌କେ ଗୁଟେ ଗୁଟେକେ ତମର୍ ଆଡ଼େ କେତେ ଟଙ୍କା ପଡ଼ବା ଯେ ମତେ କମେଣ୍ଟ ସେକ୍ସନ୍ ଥି ଯେନ୍ତା ହେଲେ ବି ବତାବ। ଭିଡ଼ିଓଟା ଯଦି ଭଲ୍ ଲାଗଲା ବୋଲେ ସଞ୍ଜୟ ଡେଲି ବ୍ଲଗ୍‌କେ ଯେନ୍ତା ହେଲେ ସବସ୍କ୍ରାଇବ୍ ଗୁଟେ କରବାର୍‌କେ ନି ଭୁଲବ।